ଭୂତ। ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇଟା ନିକେ 30 ତାରିଖର ଭିଡ଼ିଓ। ଆଉ ନୂଆ ବର୍ଷରେ ନିକେ ମୁଇଁ ଆମ ଘରକେ ପଲେଇଥିଲି, ବେଲେ ଭିଡ଼ିଓ ମୁଇଁ ଆଉ ଏଡ଼ିଟ୍ କରିକିରି ଦେଇ ନି ପାରିଲି। ତ ଇଟା ଆମେ ପାଟନାଗଡ଼ ଯାଉଛୁଁ ଗୁଟେ କାମ୍ ଲାଗି, ତ ଭିଡ଼ିଓକେ ଆପଣମାନେ ଲାଷ୍ଟ ତକ୍ ଦେଖୁନ୍। ଆଉ ଇଟା ଦୁଇ ମା ଝି ସକାଲୁ ସକାଲୁ ବାହାରଲୁନ। ଆଉ ଇସା ତ ଯାଇଛେ ଭୁବନେଶ୍ୱର, ସାମନେ ଆଜି ଫିରବେ ବୋଧେ। ବେଲେ ନିକେ ଇହାଦେ ରିସାକେ ରେଡ଼ି କରିଦେଲି ସକାଲୁ ସକାଲୁ, ସେଥିର୍ ଲାଗି କଥା ହେବାର୍ ଲାଗି ବି ଟାଇମ୍ ନାଇନ ଆରୁ। ବେଲେ ପୁରା 8:30 ବଜେନୁ ବାହାରଲୁନ ଇଟା। ଆଉ ମୁଇଁ ଇଟା ଘର ତାଲା ତୁଲି ଦେଲି ଆଉ ତଲକେ ଇଟା ଉତରୁଛୁଁ। ଆଉ ଇସାର ବାପା, ମୁଇଁ ଆଉ ରିସୁ କରି ଯାଉଛୁଁ ପାଟନାଗଡ଼। ତ କାହିଁ ଯାଉଛୁଁ ଯେ ଚାଲୁନ୍, ମୁଇଁ ଆପଣମାନଙ୍କୁ ରାସ୍ତାରେ କହେମି। ତ ଇଟା ଆମେ ଯାଉଛୁଁ ପାଟନାଗଡ଼, ଗୁଟେ କାମ୍ ଘର୍ ଲାଗି ଯାଉଛୁଁ। ଆଉ ତାଙ୍କର୍ ସାଙ୍ଗର ମା ଗୁଟେ ଖରାପ୍ ହେଇଯାଇଛନ୍, ତ ତାଙ୍କର୍ ଆଜି ଏଟା କାମ୍ ଅଛେ, ବେଲେ ସେଥିର୍ ଲାଗି ସକାଲୁ ଯାଇକରି ବଢ଼େଇପୁର ଯାଇକରି ପଲେଇ ଆସ୍ମୁ, ହେନ୍ତା ଅଧା ଘଣ୍ଟା ଘଣ୍ଟେ ରହିକରି। ଆଉ ଜଲ୍ଦି ହେଥିର୍ ଲାଗି ବାହାରି କରି ଇଟା ଯାଉଛୁଁ। ବେଲେ ନିକେ ଆରୁ ମୋର୍ ହଜବେଣ୍ଡଙ୍କର ତ ବହୁତ କାମ୍, ପୁରା ଏତେ ବିଜି ଯେ ନିକେ ସେ କେନେ ଯାଇକରି 2-4 ଘଣ୍ଟା ରହନ୍ ନି। ତ ସେଥିର୍ ଲାଗି ଯଉଁ ଜଲ୍ଦି ଆରୁ ଅଧା ଘଣ୍ଟା ରହେମା ଆରୁ ପଲେଇ ଆସ୍ମା ବୋଲି କହେଲେ। ଆଉ ବାଟେ ହେଟା ଅଟକେଲେ ଆଉ ତାର୍ ଲାଗି ହେଟା ଆଲୁ ଚିପ୍ସ କାଣା କାଣା ମାନେ ସବୁ ଘିନି ଘୁନା ଦେଲେ। ତ ଇଟା ଦେଖୁନ୍, ଇଟା ଆମେ ରାମଜୀ ଛକରେ ଅଟକିଛୁଁ କଲ୍ୟାଣୀକେ। ଆଉ ଘର୍ ନି ଦେଖିତେ ମାନେ ଯେ ନିକେ ମୁଇଁ ବାକି ଦେଖିଛେଁ, ବିହାଘର୍ ଆସିଥିଲୁ ତାକର୍ ଝିଅର୍ ବେଲକେ, ବେଲେ ମୁଇଁ ହେଟା ଏକଲା ଆସିଥିଲି ଯେ ଘର୍ ଦେଖିଛେଁ। ବାକି ହେଟା କଲ୍ୟାଣୀ ମୁଇଁ ବି ଯିମି ଅଟକ ବଏଲା, ତ ହେଟା ଅଟକିଲୁ ଆଉ ନିକେ ଟିକେ ସେ ଲେଟ୍ କଲା ଯେ ନିକେ ଆମେ ପଲେଇ ଆସ୍ଲୁ। ଜଷ୍ଟ ଆସିଛୁଁ ଆଉ ସେ ବି ଇଟା ଆସ୍ଲାନ। ଆଉ ଇଟା ପାଟନାଗଡ଼ରୁ 1 କିଲୋମିଟର ଅଛେ ଇ ଗାଁ। ତ ଇଟା ଦେଖୁନ୍, ଇଟା ହେଟା ସବୁ ଲିଫାଫା ଆଉ ଧୁତି ଟାବଲ୍ ଧରିକରି ଇଟା ଯାଉଛୁଁ ଭିତରକେ। ଆଉ ଦେଇ ଦୁଆ ଦେମୁ ଆଉ ସାଙ୍ଗେ ସାଙ୍ଗେ ହେଟା ପଲାମୁ। ଆଉ ଇଟା କଲ୍ୟାଣୀ ବି ପଲେଇ ଆସ୍ଲାନ। ତ ଇଟା ଆମେ ଯିବା ଲାଗି ବାହାରୁଥିଲୁ, ଆଉ ମହାରାଜ ଆଉ ମହାରାଣୀ ଆସ୍ବେ ବୋଲିକରି ଯେନ୍ ଜାନ୍ଲୁ, ଟିକେ ଇଟା 10-15 ମିନିଟ୍ ଅଟକି ଦଉଁ ବୋଲିକରି ଭାବ୍ଲୁ। ଆଉ ଇଟା ଦେଖୁନ୍, ମହାରାଜ ଇଟା ଆସ୍ଲେନ, ଆଉ ମହାରାଣୀ ବି ଆସିଛନ୍, ଆଉ ସେଟା ଆସୁଛନ୍, ମହାରାଜ ଫାଷ୍ଟ ଆସ୍ଲେ ଇଟା। ଆଉ ତାପରେ ଇହାଦେ ଇଟା ଫେର୍ ବାହାରି ବୁହୁରା କରି ପଲେଇ ଆସ୍ଲୁ, ଆଉ ଖାନା ପିନା ତକ୍ ନାଇଁ ଅଟକିନ। ଆଉ କାଲ୍ ରାତି ନିକେ ତାଙ୍କୁ ଜର୍ ହେଇଗଲା ରାତିରେ, ବେଲେ ଇଏ ନାଇଁ ଗାଧବାର୍ ତାଲି, ପଛେ ଗାଧବ ବୋଲିକରି କହିଲି। ବେଲେ ହେଟା ମୁଇଁ ସବୁ କାମ୍ ଧାମ୍ ସାର୍ଲି, ପୂଜା ପୂଜି ସାରି ସୁରା କରି ପଲେଇ ଆସ୍ଲୁ। ଆଉ ବାଟେ ଆସ୍ଲା ବେଲେ ନର୍ସରୀ ଗୁଟେ ପଡ଼୍ସି, ଯେନ୍ଟା କି ଗଛ୍ ଖୁଟ୍ କାଁ କାଣା ଟିକେ ଦେଖମା ବୋଲିକରି କହିଲି। ବେଲେ ହେନ୍ତେ ହିଁ ତ ଘରୁ ବାହାରି କରି ଆସି ନି ହେବାର୍, ବେଲେ ଗାଡ଼ିରେ ଆସିଛୁଁ, ବେଲେ ନିକେ ନେଇଯିମା ବୋଲିକରି ତାଙ୍କୁ କହିଲି ଯେ ହେଲା ଚାଲ ବୋଇଲେ। ଆଉ ଇଟା ନର୍ସରୀ ଆସିଛୁଁ, ବେଲେ ସେଫ୍ଟି ଗଛ୍ ମାନେ କାଁ କାଣା ଅଛେ କେଁ ବୋଲିକରି ଦେଖମୁ ଟିକେ, ଆଉ କେନ୍ ଅଲଗା କେନ୍ ଭେରାଇଟି ଗଛ୍ ମାନେ ଅଛେ ବୋଲିକରି। ବାକି ହେନ୍ତା ବି କିଛି ଖାସ୍ ନି ଥାଇ ଇନେ, ଖାଲି ସେଫ୍ଟି ଗଛ୍ ମାନେ ବହୁତ ପ୍ରକାର ଥିଲା। ଆଉ ମୁଇଁ ଯେନ୍ଟା ଭୁବନେଶ୍ୱରରୁ ଆନିଥିଲି କିନି, ସେଟା କଢ଼ୋ ମାନେ ଇହାଦେ ଜଷ୍ଟ ହଉଛେ, ଛୋଟ୍ ଛୋଟ୍ କଢ଼ୋ, ଆଉ ଫୁଟବାର୍ ନାଁ ନି ନେବାର୍, କେତେବେଲେ ଫୁଟବା ଯେ କିଏ ଜାନେ। ବେଲେ ନିକେ ହେଥିର୍ ଲାଗି ଇନେ ନିକେ ପୁରା ଫୁଟଲା ଗଛ୍ ମାନେ ମିଲୁଛେ। ଆଉ ସବୁ ଗଛ୍ 30 ଟଙ୍କା ଲେଖା। ଯେନ୍ ମାନେ ଘିନବାର୍ ଲାଗି ଚାହୁଁଛନ୍ ନିକେ, ଇନକେ ଆସୁନ୍, ବହୁତ ଶସ୍ତା ବି ଲାଗ୍ଲା। ବେଲେ କାଁ କରବେ, ଇହାଦେ ଯଦି ଫୁଲ୍ ଫୁଟିଗଲା ନିକେ, ଆଉ ବେଶୀ ନି ଫୁଟେ। ଯେନ୍ ଏମାନେ ଚାରା କରିକରି ଖାଲି ବିକବାର୍ ଲାଗି ସବୁ ଏନ୍ତା କରିକରି ଏଟା 30 ଟଙ୍କା ଲେଖା ବିକୁଛନ୍। ବାକି ଆଗରୁ ଯଦି ଜଗାବେ ବେଲେ ପିଞ୍ଚିଂ କରିକରି ପୁରା ବହୁତ ବଡ଼୍ ଗଛ୍ ହେଇପାରବା, ବହୁତ ଫୁଲ୍ ଫୁଟବା। ବେଲେ ଏଇଟା ଆମେ ସବୁ ଦେଖାଦେଖି କରୁଥିଲୁ। ଫୁଲ୍ ଫୁଟଲାନ ଯେ, ଫେର୍ ହେବା ବଡ଼ ବଡ଼। ଇଟା ନିକେ ସେଫ୍ଟି ଗଛ୍ ଚାରିଟା, ଗୁଲାପ ଗଛ୍ ଦୁଇଟା, ଆଉ ଗୁଟେ ଶୋ ଗଛରେ ଛୋଟ ଛୋଟ ଫୁଲଟେ ଫୁଟୁଥିଲା, ତ ସେଟା ହେଟା ବାଛିଛୁଁ ସାତ ଆଠଟା। ବେଲେ ଦେଖୁନ୍, ଗମଲା ପାଞ୍ଚଟା ଅଛେ, ଗଛ୍ ଫେର୍ ଘେ ମୁଇଁ ସାତ ଆଠଟା ନଉଛେଁ, ବେଲେ ଫେର୍ ଗମଲା କମ୍ ପଡ଼ିଯିବା, ବେଲେ ଫେର୍ ଗମଲା ଘିନି ଆନମୁ, ଫେର୍ ଗମଲା ବେଶୀ ହେଇଗଲେ ଫେର୍ ଗଛ୍ ଘିନି ଆନମୁ। ହେନ୍ତା କରିକି ବେଲକୋନିରେ ଆଉ ଚାଲବାର୍ ଲାଗି ବି ଜାଗା ନି ହୁଏନ। ଇଶା ତ ହେନ୍ତା ବୋଲୁଥିଲା, ଆଉ ତମେ ପୁରା ପ୍ୟାକ୍ କରିଦିଅ, ଯେନ୍ତା ଚାଲି ବୁଲି ବି ନି ହୁଏନ ବୋଲିକିରି କହୁଥିଲା। ବାକି ନିକେ ସତ୍ କଥା ବି, ବେଶୀ ହେଲେ ବି ନିକେ ଖରା ମାସେ ଯତ୍ନ ନି ହୁଏ, ସବୁ ଗଛ୍ ମରିଯିବା ଯଦି ପାଏନ୍ ନି ହେବା ବେଲେ। ଆଉ ଇଟା ଆମେ ଘିନି ଘୁନା ସାରଲୁନ, ଇହାଦେ ପୁରାପୁରି ଇଟା 12 ବାଜିଗଲାନ, ଆଉ ଇଟା ଘରକେ ଯାଉଛୁନ। ଆଉ ଇଟା ଘରକେ ଆସ୍ଲୁନ, ଆଉ ଇଟା ରିସା ଉତ୍ପାତ ହଉଛେ ଇଟା ବାହାରେ, ଆଉ ଏଟା ପିଟି ଧାଉଁଛେ ଦେଖୁନ୍। ହେଟା ଢେଲ୍ ଧରିକିରି ହେଟା ସେ, ହେଟା ବଡ଼ମା କହିଲେ କି ମୋର୍ ମା, ମୋର୍ ମା ବୋଲିକିରି ଯଦି କହିଦେଲେ ବେଲେ ନିକେ ପୁରା ଯେନ୍ ରିସ୍ମି ହେଇଯାଏସି। ଆଉ ଭିଡ଼ିଓ କଲ୍ରେ ବି ଝୁନିକେ, ଝୁନି ସିଆଡ଼ୁ ମୋର୍ ଇଶା, ମୋର୍ ଇଶା ବୋଲିକିରି ଯଦି ଭିଡ଼ିଓ କଲ୍ କଲା ବେଲେ ଯଦି କହେଲା ବେଲେ ଇଆଡ଼ୁ କାନ୍ଦି କୁନ୍ଦା କରି ପୁରାପୁରି ଅଥା। ବେଲେ ନିକେ ହେଟା ହେ ବଡ଼ମା ତାହାକେ ବିର୍ଝଉଥିଲେ ଯେ ହେଟା ପିଟି ଧାଉଁଛେ କାହାକୁ ହେଟା। ତ ଆଜିର୍ ଖାନା ପିନାରେ ଦେଖୁନ୍, ନାନୀ ସବୁ ରନ୍ଧା ବଢ଼ା କରିଥିଲେ ଆଜି। ଆଜି ତ ଆମେ ଆସ୍ଲା ବେଲକେ ସବୁ ରନ୍ଧା ବଢ଼ା ସାରିଥିଲେ ନ। ଦାଏଲ୍ ଆଉ ଏଇଟା ବିନ୍ସ ଆଲୁ ଭଜା ଆଉ ବାଇଗଣ ଭଜା କରିଥିଲେ ଆଉ ଖଟା କରିଥିଲେ। ତ ଦାଏଲ୍ ମୁଇଁ ତ ଖାଏନି, ତଲେ ରିସା ହେଟା ଭାତ୍ ଖାଇ ସାରିଲାନ, ବେଲେ ହେଟା ମୋର୍ ଲାଗି ଧରିକିରି ଆସ୍ଲି। ଆଉ ଇଏ ତ ହେଟା ଭୁଜା ଭୁଜି କି ବ୍ରେଡ୍ କାଣା ଖାଇବେ ଯେ କେ ଜାନେ। ଆଜି ଆମର କିସ୍ମତ ବହୁତ ଖରାପ। କାଁ ହେଲା ଯେ? ଚାଟ୍ ନେଇଥିଲୁ, ଚାଟ୍ ନି ବନାବାର। ହେଥିର୍ ଲାଗି ଅଟକିଥିଲ କେଁ, ଚାଟ୍ ଲାଗି ବୋଲିକି ତମେ ଏତେ ବେଲ୍ ତକ୍, ନା? ମୁଇଁ ଭାତ ବି ନି ଖାଇ। Very good. ଭାତ ନି ଖାଇ ଚାଟ୍ ଖାଇବା କାମ ଦେଖେ, ଏଟା ବି ନି ଖାଇ। ଚାଲ ଯିମା, ଚାଲ। ଜଲ୍ଦି ମାନେ ଗଲେ ସନ୍ଧ୍ୟା ହେଇଯିବ। ଛାତ ଉପରେ କଣ ଅଛି? କେନ୍ଟା ଗୁଲାପ ଫୁଲ? ନବୁ କା? ଯତନ କରି ପାରଲେ ଚଲ। ଆଉ ଇଟା ଫେର୍ ସନ୍ଧ୍ୟାର ଭିଡ଼ିଓ। ଆଉ ହେଟା ଇଶା ବି ଆସ୍ଲାନ, ଆଉ ରାସ୍ତାରେ ଭାତ୍ ବି ନି ଖାଇ ବୋଲଛେ, ଏନ୍ତା କରୁଛେ। ବେଲେ ଇଟା ସେ ଏଇନା ପରେ ଡେଲି ମାର୍କେଟରେ ନିକେ KFC ଷ୍ଟାଇଲ୍ର ଚିକେନ୍ ପରେ ମିଲୁଛେ। ବେଲେ ଇଟା ନିକେ ଚିକେନ୍ ଆନିଛନ୍, ଇଟା ଇଶା ଆରୁ ଆୟୁଷ ଘିନି ଯାଇଥିଲେ। ବେଲେ ଇଟା ଖାନା ଚାଲିଛେ। ବାକି ବହୁତ ବଢ଼ିଆ ଟେଷ୍ଟି ଲାଗୁଥିଲା ଆଉ ଚିକେନ୍। ଆଉ ନିକେ କାଲି ତ 31 ତାରିଖ, କାଲି ଲାଷ୍ଟ ଦିନ ଅଛେ, କାଲି ଆମେ ଭୁଜି କର୍ମୁ ବୋଲିକିରି ଭାବିଛୁ। ତ ଭିଡ଼ିଓକେ ଆପଣମାନେ ଲାଷ୍ଟ ତକ୍ ଦେଖୁନ୍। ଆଜିର୍ ଭିଡ଼ିଓ ଟିକେ ସାନ୍ ହେଇଗଲା, ଆଉ ଆଜି ପୁରା କାମଧାମ୍ ବିଜିରେ ଭଲସେ ଭିଡ଼ିଓ ବନେଇ ନି ପାରିଲି। ଆଉ ଏଇଟା ରାତିର ଫେର୍ ଖାନା ପିନା ଷ୍ଟାର୍ଟ। ଆଉ ଏଇଟା ଦେଖୁନ୍, ଆଜି ମୂଲା ପରଟା ବନେଇଛୁଁ। ଆଉ ଇଆଡ଼େ ଭେଣି କାଟିଛୁଁ, ଏଇଟା ଭେଣି ଭଜା ବନାମୁ। ଆଉ ଇଆଡ଼େ ଏଇଟା ଦେଖୁନ୍, ଆଲୁ ଭଜା ଏଇଟା ବସା ହେଇଛେ। ବେଲେ ନିକେ ହେଟା ଚିକେନ୍ ବି ରାନ୍ଧମୁ ବୋଲିକିରି ଭାବିଛୁଁ, ଦେଖୁଁ କାଣା ହଉଛେ ଯେ। ଆଉ ନିକେ ଆଉ ଏଇଟା ଇଶାର ବାପା ଲାଗି ହେଟା ଆଲୁ ଭଜା, ଆଉ ହିଆଡ଼େ ହେଟା ଭାତ୍ ବି ବସା ହେଲାନ। ଏଇଟା ଦେଖୁନ୍, ଆଲୁ ପରଟା, ସରି, ଆଲୁ ପରଟା ବୋଲଛେ, ମୂଲା ପରଟା ହେଇଗଲାନ। ମୂଲା ପରଟା ବହୁତ ଫେଭରାଇଟ୍ ଏ ଆମର୍ ଘରର୍ ସମସ୍ତଙ୍କର୍। ଆଉ ଆଲୁ ପରଟା ବାପା ଖାଇ ନି ପାରନ୍, ଡାଇବେଟିସ୍ ଅଛେ ବୋଲିକି ନିକେ ମୂଲା ପରଟା ପ୍ରାୟ ଦିନ କରସୁଁ। ଆଉ ନିକେ ମା ସନ୍ଧ୍ୟାରୁ ଏକା ମୂଲାକେ କୁରି କୁରା କରିକିରି ରେଡ଼ି କରିକି ରଖିଦେଇଥିସନ୍। ତ ଏଇଟା ସାଙ୍ଗେ ସାଙ୍ଗେ ହେଟା ପରଟା ବନେଇ ଦେସୁଁ। ଆଉ ନିକେ ହେଟା ଉପରକେ ଗଲେ ଫେର୍ ଚିକେନ୍ ରାନ୍ଧମି, ଆଉ ଆମେ ମାନେ ଖାଇମୁ ଚିକେନ୍, ଆଉ ବାକି ମାନେ ସମସ୍ତେ ଖାଇବେ ପରଟା, ଆଉ ଆମେ ଖାଲି ଚିକେନ୍ ଆଉ ଭାତ୍ ଖାଇମୁ। ତାପରେ ଏଇଟା ତଲର୍ ସବୁ ରନ୍ଧା ବଢ଼ା ସରଲା ପରେ ଫେର୍ ଏଇଟା ଉପରର୍ ଚିକେନ୍ ବି ରେଡ଼ି। ଆଉ ଦେଖୁନ୍, ଚିକେନ୍ ତରକାରୀ ବହୁତ ଟେଷ୍ଟି ଥିଲା। ଖାଇଲା ପିଲା ଭିଡ଼ିଓ ବନେଇ ନି ପାରିଲିନ, ଆଉ ପାସରି ଦେଲି। ତ ଆଜିର୍ ଭିଡ଼ିଓ ଇନେ ରଖୁଛେଁ। Bye, good night.